1 minute later. ଜୟ ମା ସମଲେଇ, ଜୟ ଜଗନ୍ନାଥ। Hey friends, welcome back to my new Sambalpuri vlog. ଆଶା କରୁଛେଁ ସବୁ ଭଲରେ ହିଁ ଥିବେ ଆଉ ମସ୍ତ ଥିବେ। ମୁଇଁ ବି ଭଲ୍ ଅଛେଁ ଆଉ ମସ୍ତରେ ଅଛେଁ। ଆଜି ଯିମା ଜୁ ପାର୍କ ବୁଲି। କେନ ଅଛେ, କାଣା ଅଛେ, ବ୍ଲଗରେ କଣ୍ଟିନ୍ୟୁ ଲାଗି ରହ, ଆପଣ ମାନକେ ସବକେ ଦେଖାବି। ଟାଇମ୍ ହେଇଗଲା ନା 10, 10:30, ତ ଚାଲ ଯିମା ବୁଲି। ସୋ ହେ ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚି ଗନୁ ଜୁ ପାର୍କ। ମୁଇଁ ଚାଲ ଦେଖଉଛେଁ ବ୍ୟାକ୍ କ୍ୟାମେରାରେ। ଆଉ ଇଟା ହେଲା ମେନ୍ ଗେଟ୍, ରାସ୍ତାରୁ ପୁରା ଦିଶୁଛେ। ଚାଲ ଭିତରକେ ଏଣ୍ଟ୍ରି କର୍ମା। ଆଉ ଭିତରକେ ଆସଲେ ଏନ୍ତା ରାଉଣ୍ଡ ହେଇକିନା ଅଛେ ଆଉ ଷ୍ଟାଚୁଟେ ଦେଖବାକେ ମିଲବା। ଆଉ ଇ ବାଇକ୍ ଯେନ୍ ଆଡ଼େ ଯାଉଛେ, ଇଆଡ଼େ ଟିକେଟ୍ ହେସି, ତ ଚାଲ ଯିମା। ଆଉ ଇଟା ହେଲା ଟିକେଟ୍ କାଉଣ୍ଟର। ଆଉ ଟିକେଟ୍ ଲାଗି ଦେଖ କେନ୍ତା ଲାଇନ୍ ଲାଗିଛନ୍, ଏତ୍କି ଭିଡ୍ ଯେ ନାଇଁ କହ। ଆମର୍ ଟିକେଟ୍ ତ କାଟି ସାରନୁ, ଚାଲ ଆଗକେ ଦେଖଉଛେଁ। ଆଉ ଇଟା ହେଲା ମେନ୍ ଏଣ୍ଟ୍ରି ଗେଟ୍। ଆଉ ଇନେ ସବୁ କିଛି ଚେକ୍ ହେସି। ଆଉ କିଛି ଜିନିଷ୍ ଏଣ୍ଟ୍ରି ବି ନାଇଁ କରନ୍, ଯଦି ବି ଏଣ୍ଟ୍ରି କରାବ ତ ଏକ୍ସଟ୍ରା ଫିସ୍ ଲାଗ୍ସି। ଆଉ ଯେନ୍ ମାନେ ଅନଲାଇନରେ ଟିକେଟ୍ କରିଥିସନ୍ ତ ସେମାନେ ଫୋନରୁ ହିଁ ଟିକେଟ୍‌ର ଫଟୋ ଦେଖାସନ୍, ତ ସେମାନେ ସ୍କାନର କରିନେସନ୍। ତ ଚାଲ ଆମରଟା ବି କରମୁ। ସବୁ ଚେକିଂ ସରଲା ତ ହାଇ ଫ୍ରେଣ୍ଡସ୍, ମୁଇଁ ପହଞ୍ଚି ଗଲି ଭିତରକେ, ଆଉ ଆପଣ ମାନେ ଦେଖି ପାରୁଥିବ। ତ ଚାଲ ମୁଇଁ ବ୍ୟାକ୍ କ୍ୟାମେରା କରିକିନା ଦେଖଉଛେଁ, ବ୍ଲଗରେ କଣ୍ଟିନ୍ୟୁ ଲାଗି ରହ। क्या सीन है भाई! ଆଉ ଭିଡ୍ ବି ଦେଖ। ତ ଚାଲ ଆଉ ଆଗକେ ଯିମା, ଭଲ୍ ଭଲ୍ ଜିନିଷ୍ ମାନେ ଦେଖାବି, ତ ବ୍ଲଗରେ କଣ୍ଟିନ୍ୟୁ ଲାଗି ରହ। ଏବେ ମୁଇଁ ପହଞ୍ଚଲି ପକ୍ଷୀ ମାନକର ପାଖକେ, ଆଉ ଏବେ ଦେଖାବି, ଚାଲ ବ୍ଲଗରେ ଲାଗି ରହ କି କେନ୍ତା କେନ୍ତା ପକ୍ଷୀ ମାନେ ଅଛନ୍ ଯେ। ପକ୍ଷୀ ମାନକର ଆଡ଼େ ତ ଦେଖାଲି, ଆଉ ଇନ ଦେଖ, ସିଧା ଗଲେ ସବୁ ପଶୁ ମାନେ ଅଛନ୍। ତ ଚାଲ ମୁଇଁ ଦେଖଉଛେଁ ଆଗକେ। ଯେନ୍ତା ଆମେ ଭିତରକେ ଆସୁ ତ ଆମକେ 20 ଫୁଟିଆ ଜନ୍ତୁଟେ ଦେଖବାକେ ମିଲସି। ଆଉ ଇଟା କାଣା, ଇତାର ନାଁ ତ ମୁଇଁ ନାଇଁ ଜାନି। ଆଉ ପାଣି ଭିତରେ ଶୁଇ ଦେଇଛେ, ଭଲସେ ତ ଦିଶବାର ବି ନାଇଁ। ତ ଚାଲ ଆଉ ଆଗକେ ଯିମା, ବ୍ଲଗରେ ହେନ୍ତା କଣ୍ଟିନ୍ୟୁ ଲାଗି ରହ। ଆଉ ଇ ତ ସିଧା କ୍ୟାମେରାକେ ଦେଖସି ବେଲେ ଆଗକେ ପଲାସି। ଆଉ ଏବେ ରାଜାକେ ଦେଖାବି, ଦେଖ, ହେଟା ଅରିଜିନାଲଟା ନାଇଁ ଛେ ହୋ, ଇଟା ଅରିଜିନାଲଟା ଏ। ଆଉ ଇ କଇଁଛକେ ଦେଖ, ଏତ୍କି ଭୁସ୍କି ହେଇଯାଇଛେ ଯେ ଚାଲି ବି ନାଇଁ ପାରବାର୍। ଆଉ ଇଟା ଦେଖ, ସିଂହ ଏନ୍ତା ମାକଡ଼। ଆଉ ଇ ତ ସିଧା କ୍ୟାମେରାକେ ଦେଖସି ବେଲେ ଲାଜର ମାରେ ମୁହଁକେ ସିଆଡ଼େ କରିଦେସି। ବର୍ଷା ଟିକେ ଟିକେ ହଉଥିଲା, ଆଉ ଏବେ ଦେଖ ବର୍ଷା ତ ବହୁତ ଜୋରରେ ହଉଛେ, ତ ଆମେ ଲୁକବାର୍ ଲାଗି ଇନ ପଲେଇ ଆଏସୁଁ। ଆଉ ଇନ ପାଏନ୍ ଟିକେ ଟିକେ ପଡୁଥିସି। ତ ହେ ଫ୍ରେଣ୍ଡସ୍, ବାହାରେ ବହୁତ ଜୋରରେ ବର୍ଷା ହଉଛେ, ତ ଆମେ ଯେନ ଥିନୁ ହେନ ଭିଜି ଗନୁ, ତ ଏଥିର୍ ଲାଗି ଇନକେ ପଲେଇ ଆସ୍ଲୁ। ଆଉ ମୋର୍ ସାଙ୍ଗମାନେ ଯେନ୍ ଉସତ୍ ଯେ ଦେଖ, ଆଉ ଆମର ଏନ୍ତା ସବୁ ଇନ ହିଁ ରହିଯାଇଛନ୍, କାଏଁ ଯେ କି ବାହାରେ ବହୁତ ଜୋରରେ ବର୍ଷା ହଉଛେ। ତ ଯେତେବେଲେ ବର୍ଷା ଛାଡ଼ବା, ଚାଲ ମୁଇଁ ଆଗକେ ଆଉ ଦେଖାବି। ହାଏ ଗାଏଜ୍, ଏବେ ଦେଖ ବର୍ଷା ଟିକେ କମିଛେ, ତ ଚାଲ ବ୍ଲଗରେ କଣ୍ଟିନ୍ୟୁ ଲାଗି ରହ, ମୁଇଁ ଆଗକେ ଆଉ ଦେଖଉଛେଁ। ଆଉ ସେଇଟା ଯେନ୍ ଗାଡ଼ି ଦେଖୁଛ, ହେନ୍ତା ଗାଡ଼ି ଆସବା, ଏବେ ବସିକିନା ମାମୁଁ ଘର ଯିମୁ। ସବୁ ଭାବୁଥିବ ନା କି ଇନ କିନ୍ ମାମୁଁ ଘର ଅଛେ, ତ କଣ୍ଟିନ୍ୟୁ ଲାଗି ରହ, ଆଗକେ ଦେଖଉଛେଁ ଚାଲ। ଆଉ ମାମୁଁ ଘର ପାଖକେ ବି ପହଞ୍ଚି ଗନୁ। ଦେଖ, ଇମାନେ ବି ସବୁ ଯାଉଛନ୍ ମାମୁଁ ଘର। ଇଟା ଦେଖ, ଆମର୍ ମାମୁଁ, ବାଘ ମାମୁଁ କେନ୍ତା ଶୁଇଛନ୍ ଯେ, ତାକର୍ କଥା ଏକା କହୁଥିଲି। ଆଉ ଏନ୍ତା ଟ୍ରେନରେ ବି ବସିକିନା ସବୁ ବୁଲି ପାରବ। ଆଉ ଇନ ଦେଖ, ପାଣି ଯେତେ ସ୍ପିଡରେ ଆସୁଛେ ନା, ଚାଲ ଆଉ ସେ ଆଡ଼େ ଦେଖୁଛେ କେନ୍ତା ହେଇଛେ ଯେ। ଆଉ ଇନ ଦେଖ, ପୁରା ଫେପଲ୍ ଯେନ୍ ହିସାବରେ ହେଇଯାଇଛେ ଯେ ପାହାଡ଼ ଏନ୍ତା ପୁରା ଧଲା ଧଲା ହେଇଯାଇଛେ ପୁରା ପାହାଡ଼। ଚାଲ ଆଉ ଆଗକେ ଯିମା। ଆଉ ଇନ ଦେଖ ଦୁଇଟା ଏଲିଫେଣ୍ଟ, ଆଉ ଇମାନେ ବର୍ଷା ନେ ରହେବାର୍ ଲାଗି ବି ସୁବିଧା କରାହେଇଛେ। ତ ଚାଲ ଗାଏସ୍, ଏବେ ବର୍ଷା ଫିର୍ ଆସଲା ନା, ବାହାର ଆଡ଼କେ ଯିମା। ଆମେ ପଲେଇ ଆଏସୁ ହୋଟେଲକେ ଆଉ ଅର୍ଡର ଦେସୁ ଚିକେନ ରାଇସ୍। ଆଉ ଇମାନକେ ଦେଖ, କ୍ୟାମେରାକେ ଦେଖିକିନା ଯେନ୍ ଲାଜ୍ ଯେ ନାଇଁ କହ। ବର୍ଷା ଯେନ୍ ହିସାବରେ ବର୍ଷୁଛେ ଭାଇ ନାଇଁ କହ, ଭିଜି ଭିଜି ପୁରା ହାଲତ ଖରାପ ହେଇଗଲା। ତ ଆମକେ ଭୋକ୍ ବି ଲାଗୁଥିସି, ତ ଆମେ ଗୁଟେ ହୋଟେଲକେ ଆଏସୁ ଖାଇବାର୍ ଲାଗି, ଦେଖି ପାରୁଥିବ। ତ ଚାଲ ବ୍ଲଗରେ କଣ୍ଟିନ୍ୟୁ ଲାଗି ରହ, ଆଗକେ ଦେଖୁଛେ କାଣା କରମୁ, କେନ୍ତା କରମୁ, କାଣା ହେବା। ଆଉ ଇ ବିଚାରାର ହାତ ବି ନାଇଁ ଉଠବାର୍ ଭୋକର ମାଡ଼େ। ଆଉ ଇନେ ଦେଖ, ଆମର ଚିକେନ ରାଇସ୍ ବି ଆସିଗଲା। ଆଉ ଇମାନେ ତ ଭୋକର ମାଡ଼େ ଘିସନ୍ ନା ପୁରା। ସୋ ଗାଏଜ୍, ଆମର ଖାନା ପିନା ବି ଏବେ ସବୁ ସରଲା, ଏବେ ଆମେ ଘରକେ ଯିମୁ। ବର୍ଷା ଯେନ୍ ହିସାବରେ ବର୍ଷୁଛେ ଯେ ନାଇଁ କହ। ଦେଖ, ବର୍ଷାରେ ଭିଜି ଭିଜି ଆମେ ବସ୍‌କେ ଜଗିଥିସୁ ଘର ଯିବାର୍ ଲାଗି। ତ ଚାଲ ବ୍ଲଗରେ କଣ୍ଟିନ୍ୟୁ ଲାଗି ରହ, ମୁଇଁ ଆଗକେ ଦେଖୁଛେ। 1 minute later. ସୋ ହେ ଫ୍ରେଣ୍ଡସ୍, ଏବେ ମୁଇଁ ଜଷ୍ଟ ଘରକେ ପହଞ୍ଚଲି ଆଉ ରାସ୍ତାରେ ବହୁତ ଜୋରେ ବର୍ଷା ହଉଥିଲା, ତ ହେଥିଲାଗି ଆମକେ ଆସବାଟା ବି ଟିକେ ଲେଟ୍ ହେଇଗଲା। ଟାଇମ୍ ବି ଏବେ 8, 8:30 ହେଇଗଲା ନା। ଆଉ ଯେନ୍ ମାନେ ଚ୍ୟାନେଲକେ ସବସ୍କ୍ରାଇବ୍ କରିଛନ୍, ଆଗରୁ ସପୋର୍ଟ ପ୍ୟାର ଦେଇ ଆସୁଛନ୍, ସେମାନକେ ମୋର୍ ଦିଲରୁ ଧନ୍ୟବାଦ। ଯେନ୍ ମାନେ କି ଚ୍ୟାନେଲକେ ନୂଆ ଆସିଛ ଆଉ ମତେ ନୂଆ ଦେଖୁଛ, ତ ପ୍ଲିଜ୍ ଚ୍ୟାନେଲକେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଟିକେ କରିଦେବ। ବ୍ଲଗ ଯଦି ଭଲ୍ ଲାଗଲା, ବ୍ଲଗକେ କରିଦେବ ଲାଇକ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍। ତ ଚାଲ ମିଲମା ଆଗକେ ହେନ୍ତା ନୂଆ ଭିଡ଼ିଓ, ନୂଆ ବ୍ଲଗ, ନୂଆ କଣ୍ଟେଣ୍ଟକେ ସାଥ। तब तक के लिए bye bye and take care.